ତ ନାନୀ, ରଥଯାତ୍ରା ତ ସରିଗଲା, ବାହୁଡ଼ା ଆସୁଛେ, ଆର୍ ଆମକୁ କିଛି ଅଫର ଉପରେ ନାଇଁ ଦଉନ୍? ବାହୁଡ଼ା ଅଫର ଆସବା। ହଁ। ଯେନ୍ ମାନେ ଗୁଟେ ଗୁଟେ ନେବେ, ଯେନ୍ତା ରେଟ୍ କୁହା ହେଇଛି, ସେନ୍ତା ଲାଗବା। ଆଉ ଦୁଇଟା ଯଦି ନେବେ ବେଲେ 200 ଟଙ୍କା ଅଫ୍ ଆସବା। ହଁ। ତିନିଟା ନେଲେ ତିନିଟା ଅଫ୍ ଆସବା, 300 ଟଙ୍କା ଅଫ୍ ଆସବା। ଆଉ ଚାରିଟା ନେଲେ? ଚାରିଟା ନେଲେ ବି 400 ଅଫ୍। ଆର୍ ପାଞ୍ଚଟା ନେବେ ବେଲେ? 500। ଫାଇନାଲି ଆପଣମାନଙ୍କର ମାନେ ବହୁତ ପୁରୁଣା ଡିମାଣ୍ଡ ପୁରା ହେଇଗଲା। ଆପଣମାନେ ଖାସ୍ କମେଣ୍ଟ କରିଥିଲେ କି କୁର୍ତ୍ତି ଉପରେ ସେପାରେଟ ଗୋଟେ ଭିଡିଓଟେ ଆନୁନ୍। ଆଜ୍ଞା, ନାନୀ ଜୁହାର। ଜୁହାର। ଆଉ ଚାଲ ଠିକ୍, ତ ଗଲା ଫାର୍ଷ୍ଟ ଭିଡିଓ ବି କୁର୍ତ୍ତି ଉପରେ ଆନିଥିଲା ନାଇଁ? ଆଜି ବି କୁର୍ତ୍ତି ଉପରେ ଭିଡିଓ ଆନିଛନ୍। ତ ନାନୀ, ଆଜିର କଲେକ୍ସନ କେତେରୁ କେତେ ସାଇଜ ଭିତରେ ଆସବା? ସାଇଜ ତ ସବୁ ଭେରାଇଟି ଅଛି, ବାକି ଆଜି 750ରୁ ଦେଖମା। 750ରୁ ଦେଖମା। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ନାନୀଙ୍କର ଯେନ୍ତା ବତାଲେ, କେତେ, 750 ବୋଇଲେ ନାଇଁ? 750। 750 ଟଙ୍କା। ତ ଏଥି ଆମକୁ ଶିପିଂ ଚାର୍ଜ ଲାଗବା କି କେନ୍ତା? ନାଇଁ, ଫ୍ରି ଅଛି। ପୁରା ଫ୍ରି ହେ? ପୁରା। ଫେର୍ 750 ଟଙ୍କା? ହଁ। ଚଲୋ ଠିକ୍ ହେ। ଆମର ଇଟା କେତେ ସାଇଜ ଅଛି କି? ଇଟା ତ 44। 44 ନା? ଆଚ୍ଛା, ଆଉ କାଣା ବାହାରି ଯିବା? ଦେଖୁନ୍, ଆପଣଙ୍କୁ 750ରେ ସମ୍ବଲପୁରରେ ମିଲୁଛେ, ମାନେ 44 ସାଇଜରେ 750 ଟଙ୍କାରେ ସମ୍ବଲପୁରୀ କୁର୍ତ୍ତି ମାନେ ଦେଖୁନ୍। ତ ଆଉ କାହିଁ ଯିବାର ଦରକାର ନାଇଁ ନ, ସମ୍ବଲପୁରରେ ମିଲୁଛେ ଚିପେଷ୍ଟ ପ୍ରାଇସରେ ସମ୍ବଲପୁରୀ କୁର୍ତ୍ତି ଦେଖୁନ୍। ତ ନାନୀ ଘରେ କହିଛନ୍ ନେକ୍ସଟ ଭିଡିଓ ଶାଢ଼ୀ ଉପରେ ଭିଡିଓ ଦେବେ। ତ ଆପଣମାନେ ଯଦି ଚ୍ୟାନେଲ ଥି ନୂଆ ତ ପକ୍କା ସବସ୍କ୍ରାଇବ କରୁନ୍। ଦେଖୁନ୍, ଇଟା 750 ପଡ଼ବା ନାଇଁ? ହଁ। ଠିକ୍। 750। ଦେଖୁନ୍, ଇଟା ପ୍ଲେନ୍ ରହେବା। ଆଚ୍ଛା ନାନୀ, ନିନି ମାନଙ୍କର ଲାଗି ମିଲବା କି କେନ୍ତା? ହଁ, ଛୋଟ ଛୁଆ ମାନଙ୍କରଟା ବି ମିଲବା। ମିଲିଯିବା ନାଇଁ? ହଁ। ଠିକ୍। ତ ଶିପିଂ ଫ୍ରି ହେ, ଆପଣମାନେ ମଗୁନ୍। ତ ଇହାଦେ ଆମେ ଦେଖମା 38 ସାଇଜର ସମ୍ବଲପୁରୀ କୁର୍ତ୍ତି ମାନେ। ଆପଣମାନେ ୱାର୍କ ଦେଖୁନ୍ କେନ୍ତା ହେଇଛେ, ପିଓର ସମ୍ବଲପୁରୀ କପଡ଼ାରେ କୁର୍ତ୍ତି ହେଇଛେ। ଇଟା କେତେ ଲଗାବେ? ଇଟା 1000 ଟଙ୍କା ପଡ଼ବା। 1000 ଟଙ୍କା ପଡ଼ବା। ହଁ, ଇଟା ପିଓର ସମ୍ବଲପୁରୀ ଉପରେ ଅଛି। ପୁରା 1000। ତ ଆମକୁ ଯାହା ଇହାଦେ ଦେଖବାକେ ମିଲବା ସବୁ 1000 ପଡ଼ବା। ହଁ। ଠିକ୍। ତ ଆମେ ଗୁଟେ ପରେ ଗୁଟେ ସବୁ କଲେକ୍ସନ ଦେଖମା, କି ମିଶା ଗୁଲା ଦାମ ଆଏବା? ନାଇଁ, ମିଶା ଗୁଲା ବି ଆସବା। ମିଶା ଗୁଲା ଆଏବା ନା? ମିଶା ଗୁଲା। ଠିକ୍, ଇଟା କେତେ ପଡ଼ବା? ଏ ବି 1000 ଆସବା। 1000 ଟଙ୍କା। ଠିକ୍। ଆପଣମାନେ ସବୁ କଲେକ୍ସନ ଭଲ୍ ଭାବେ ଦେଖୁନ୍, ଆପଣମାନଙ୍କୁ ଘେର୍ ବାଲା କୁର୍ତ୍ତି ବି ଦେଖା ହେବା। ଦେଖୁନ୍, ପିଓର ସମ୍ବଲପୁରୀ ପ୍ୟାଟର୍ନ, ପଲସାପାଲି କାମରେ ଆପଣମାନଙ୍କୁ ମିଲୁଛେ। ଇଟା 1000ରେ ଆସବା। 1000 ଟଙ୍କା। ସବୁଥି ଅସ୍ତର କାମ ହେଇଛେ? ହଁ, ଅସ୍ତର କାମ। ଦେଖିଦେମା ଅସ୍ତର ୱାର୍କ ହେଇଛେ କି ନାଇଁ? ହେଇଛେ। ଆର୍ ଦେଖୁନ୍, ଅସ୍ତର ୱାର୍କ ଅଛେ। ଆର୍ ଦେଖୁନ୍, ଆଉ ଇଟା ୱାନ୍ ସାଇଡ୍ ବାଲା, ନାଇଁ କେଁ? ହଁ। ଠିକ୍। One side. ଠିକ୍। ତ ଆପଣମାନେ ସବୁ ସାଇଜ୍ ଜାନି ପାରୁଛନ୍, ଇଟା 38ରେ ଦେଖୁଛନ୍, ନାଇଁ କେଁ? ହଁ, 38। ଠିକ୍। ଦେଖୁନ୍, ଇଟା ସବୁ 1000 ପଡ଼ବା। ଦେଖୁନ୍, ଇ କଲେକ୍ସନଟା କେତେ ସୁନ୍ଦର ସପ୍ଟା କାମ ହେଇଛେ, ଦେଖି ପାରୁଛନ୍। 38 ସାଇଜରେ ଅଛେ, ଆଉ ୱାନ୍ ସାଇଡ୍ ବାଲା ଏ, 1000 ଟଙ୍କା ପଡ଼ବା, ନାଇଁ? ହଁ। ଠିକ୍। ମାନେ ଯେନ୍ଟା ଅଧିକା ପଡ଼ବା କି କମ୍ ପଡ଼ବା, ଆମକୁ ବତେଇ ଦେବେ। ହଁ। ଠିକ୍। ଦେଖୁନ୍। 1000 ପଡ଼ବା। ଇଟା ହାଇନେକ୍ ବାଲା ଅଛି। ହାଇନେକ୍ ବାଲା ନା? ହଁ। ମୁଇଁ ଆପଣଙ୍କୁ ଭଲସେ ଦେଖାମି। ଦେଖୁନ୍, କୁର୍ତ୍ତି ମାନେ ସବୁ ନାନୀଙ୍କର ନିଜର ଓନ୍ ପ୍ରଡକ୍ସନ କଲେକ୍ସନ ହେ। ଆପଣମାନେ ଚାହେବେ ତ ନାନୀଙ୍କନୁ ନେଇକିରି ବିଜନେସ୍ ବି କରିପାରବେ। ଆର୍ ଇଟା ବି 1000 ଟଙ୍କା ପଡ଼ବା। ହଁ। ଠିକ୍। ସବୁ କଲେକ୍ସନ ଭଲସେ ଆପଣମାନେ ଦେଖୁନ୍, ସବୁ ୱାନ୍ ସାଇଡ୍ ବାଲା ହେ, ଆଉ ପୁରା ଅସ୍ତର କାମ ବାଲା ହେ। ଦେଖୁନ୍, ପୁରା ସମ୍ବଲପୁରୀ କପଡ଼ାରେ ସବୁ କୁର୍ତ୍ତି ହେଇଛେ। ଦେଖୁନ୍, ସବୁ ପିଓର ସମ୍ବଲପୁରୀ କପଡ଼ାରେ ହେଇଛେ। ଇଟା କେତେ କହୁଛନ୍? ଇଏ ବି 1000 ପଡ଼ବା। 1000 ଟଙ୍କା। 38 ସାଇଜରେ ଆପଣଙ୍କୁ ମିଲୁଛେ। ଇଟା ଦେଖୁନ୍, ୱାନ୍ ସାଇଡ୍ ହେଲେ ବି ୱାଓ, ୱାଓ। ଇଟା ଟିକେ ଚଉଡ଼ା ଅଛି। ହଁ, ଘେର୍ ଟିକେ ଜହ ଆସୁଛେ ନାଇଁ? ଟିକେ ଜହ ଆସୁଛେ। ହଁ, ହଁ। ଇଏ 1300ରେ ଆସବା। 1300ରେ ଆଏବା। କାମ ବି ବହୁତ ହେଇଛେ। ଡିଜାଇନ ବି ହେଇଛେ। ଡିଜାଇନ ବି ହେଇଛେ। ଡିଜାଇନ ବାଲା କୁର୍ତ୍ତି 1300 ବୋଇଲେ ନାଇଁ? ହଁ। ଠିକ୍। ତାର ବାଦେ ଆଉ କେନ୍ତାଟା ବାହାରିବା ଦେଖୁନ୍। ଇଏ ବି 1000ରେ ଆସବା। 1000ରେ ଆସିଯିବା। ଦେଖୁନ୍, 1000 ଥି ଆପଣମାନଙ୍କୁ ମିଲିଯିବା। କେତେ ସୁନ୍ଦର କୁର୍ତ୍ତି ହେଇଛେ, ଦେଖି ପାରୁଛନ୍। 38 ସାଇଜର ଏ। ହଁ। ଆପଣମାନେ କନଫ୍ୟୁଜନ ଥି ନାଇଁ ପଡ଼ବେ, ସବୁ ସାଇଜ ମୁଇଁ କ୍ଲିୟର କରୁଛେଁ। ଆପଣଙ୍କୁ ଯେନ୍ ସାଇଜ ଲାଗବା, ଆପଣମାନେ ସିଲେକ୍ଟ କରୁନ୍। ଇଟା ବି 38 ସାଇଜର ଅଛେ। ଇଟା କେତେ ରେଟ୍ ରଖିଛନ୍? 800 ଟଙ୍କା। ମାତ୍ର 800 ଟଙ୍କା। ଦେଖୁନ୍, 38 ସାଇଜରେ ଅଛେ। ଆଉ ଦେଖମା, 38 ସାଇଜରେ କାଣା ବାହାରି ଯିବା। ଆରେ ବାହ, ମସ୍ତ କଲେକ୍ସନଟେ ଦେଖାଲେ, 1000 ଟଙ୍କା। ଦେଖୁନ୍, 1000 ଟଙ୍କା ରେଞ୍ଜ ରଖିଛନ୍। ଆଉ ନାନୀ କରି କ୍ୱାଲିଟି ବାଲା କପଡ଼ା ଦେଇଛନ୍, ଏନ୍ତା ନାଇଁ କି ହାଲକା ଫୁଲକା କପଡ଼ା ଦେଇଛନ୍, ସବୁ କ୍ୱାଲିଟି କପଡ଼ା। ସବୁ କ୍ୱାଲିଟି ଅଛି। ଦେଖୁନ୍, ଆରେ ବାହ, ମସ୍ତ ଡିଜାଇନ ହେଇଛେ, ଡିଜାଇନ ହେଇଛେ। ଡିଜାଇନ ବି ହେଇଛେ। ଇଟା 38 ସାଇଜରେ ଅଛେ, 1000 ପଡ଼ବା। 1000 ପଡୁଛେ। ସବୁ ଡିଜାଇନ ଭଲସେ ଦେଖୁନ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ପୁରା ଭଲସେ ଦେଖବେ, ଆଉ ବହୁତ ସୁନ୍ଦର ଡିଜାଇନ ହୋଇଛେ, ପୁରା ଡିଜାଇନ ବାଲା କୁର୍ତ୍ତି ଏ। ଇଏ ବି 1000 ପଡ଼ବା। ଇଟା ବି 1000 ପଡ଼ବା, 38 ସାଇଜରେ। 38। ଦେଖୁନ୍, ପାଖାପାଖି ନାନୀ, ଇ କୁର୍ତ୍ତି ମାର୍କେଟ କେତେ ଟଙ୍କାରେ ଆଭେଲେବଲ୍ ହେଇଯିବା? ମାର୍କେଟରେ ତ 1200, 1300 ପଡ଼ବା। 1200, 1300। ୱାଓ, ଦେଖୁନ୍, କେତେ ଚିପେଷ୍ଟ ନାନୀ ଘରେ ଦଉଛନ୍, ଆପଣମାନେ ଇମାଜିନ୍ କରି ଦେଖୁନ୍। ତ ଇତାର କେତେ ରେଟ୍ ରଖିଛନ୍? ଇଟା ଇଟା ବି 1000 ଟଙ୍କା। ଇଟା ବି 1000, 38 ସାଇଜରେ। ହଁ। ଇହାଦେ ଆମେ ନନଷ୍ଟପ୍ ଦେଖମା 40 ସାଇଜରେ କୁର୍ତ୍ତି କଲେକ୍ସନ୍ ମାନେ। ଆଉ ଇଥି ବି ଆପଣମାନକୁ ଅସ୍ତର ୱାର୍କ ମିଲବା, ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ଅସ୍ତର ୱାର୍କ ହେଇଛେ। ଆର୍ ଇଟା ବି, ଆଚ୍ଛା, ଇଟା ସେ ବୁଟି ୱାର୍କ ହେଇଛେ। ଇଟା ଗୁଟେ ବୁଟି। ଗୁଟେ ଗୁଟେ ନାଇଁ? ଆଚ୍ଛା, ଆଚ୍ଛା। ତ ଇଟା 40 ସାଇଜରେ ଅଛେ ନାଇଁ? ହଁ। କେତେ ଲଗାବେ? ଇଟା 1050 ଟଙ୍କା। 1050 ଫାଇନାଲ? ହଁ, ଫାଇନାଲ। ଠିକ୍। ତ ଦେଖମା, ଇ ଥାପି ଭିତରେ କେନ୍ତା କେନ୍ତା କଲେକ୍ସନ୍ ମାନେ ଅଛେ, ସବୁ ଦେଖମା। ଆପଣମାନେ ମନ ଧ୍ୟାନ ଦେଇକରି ଫାର୍ଷ୍ଟ ନୁ ନେଇକରି ଲାଷ୍ଟ ତକ୍ ଦେଖୁନ୍। ଖାସ୍ ଖାସ୍ ଆପଣଙ୍କ ଡିମାଣ୍ଡ ହିସାବେ। ଇଟା 40 ସାଇଜ ସବୁ। ଇଟା ସବୁ 40 ସାଇଜ। ଇଟା ଡିଜାଇନ ହେଇଛେ, ଆରେ 1100 ପଡ଼ବା। ଦେଖୁନ୍, ନେକ୍‌ରେ କେନ୍ତା ଡିଜାଇନ ହେଇଛେ। 1100 ଟଙ୍କା ରେଞ୍ଜ ନାନୀ ଘରେ ରଖିଛନ୍। ପିଓର ସମ୍ବଲପୁରୀ ନାଇଁ? ହଁ। ଆରେ ବାହ, ମସ୍ତ କଲେକ୍ସନଟେ। ଦେଖୁନ୍, ଇ ତାର ବ୍ୟାକ୍ ସାଇଡ୍‌ରେ ଆପଣଙ୍କୁ ବୁଟି ୱାର୍କ ମିଲବା। ଦେଖୁନ୍, ୱାର୍କ ଆପଣମାନଙ୍କୁ ମିଲୁଛେ। ଇଟା କେତେ ପଡ଼ବା? 1000 ଟଙ୍କା। 1000 ଟଙ୍କା, 40 ସାଇଜ। ଦେଖୁନ୍, ସାଇଜ ଦେଖୁନ୍ ଆର୍ ଦାମ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ଡାଇରେକ୍ଟ ଅର୍ଡର କରୁନ୍। ଚାହିଁଲେ ଆପଣମାନେ ଘରୁ ଆସିକିରି ବି ନେଇ ପାରବେ। ଏ ବି 40 ସାଇଜ। 40 ସାଇଜ ପଡ଼ବା ଆମକୁ 1000। ଏ 1300 ପଡ଼ବା ଦୁଇ ସାଇଡ୍। ଆଚ୍ଛା, ଇଟା ବୋଥ୍ ସାଇଡ୍ ହେ? Both side. ଆଚ୍ଛା, 1300 ରେଞ୍ଜ ରଖିଛନ୍। ହଁ। ଠିକ୍। ତ ଆପଣମାନେ ମୋଟାମୋଟି ହିସାବେ ଘିନବେ, ବଲ୍କ ହିସାବେ ଘିନବେ କି ବେପାର ଲାଗି ଘିନବେ, ତ କେତେ ଟଙ୍କା ପଡ଼ବା ଆପଣମାନଙ୍କୁ, ସେ କଥା ସବୁ ନାନୀଙ୍କ ସାଙ୍ଗେ ପର୍ସନାଲ କଥା ଲାଗବେ। ଆମେ ସେ ଜିନିଷଟା କ୍ଲିୟର କରି ନାଇଁ ପାରୁ। ଇଟା 1050 ପଡ଼ବା। ଇଟା ବି 1050। ଦେଖୁନ୍, ୱାର୍କ ଆପଣମାନଙ୍କୁ ମାନେ ସବୁବେଲେ ମିଲୁଛେ। ଦେଖୁନ୍, ଇଥି ଡିଜାଇନ ହେଇଛେ। ଠିକ୍। ନେକ୍ସଟ, ଇ ଦେଖୁନ୍, ଇ କଲେକ୍ସନଟା ଟିକେ ଆପଣମାନଙ୍କୁ ଫୁଲ୍ ବଜେଟରେ ମିଲବା ଇଟା, ଟିକେ ଶସ୍ତା। 1050 ଆସବା। 1050 ନାଇଁ? ଦେଖୁନ୍, କପଡ଼ା ଦେଖୁନ୍। ୱାନ୍ ସାଇଡ୍ ବାଲା। ୱାନ୍ ସାଇଡ୍ ବାଲା, 1050। ସବୁ 40 ସାଇଜ ବାଲା ଆସୁଛେ। ତ ଇଟା ଉତ୍କଳ ଲକ୍ଷ୍ମୀରେ ଆସବା। ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଇଟା ସେ ଏନିମଲ ଡିଜାଇନ ବାଲା ନା? ଦେଖୁନ୍, ତ ଇଟା କେତେ କହୁଛନ୍? 1200। ବହୁତ ବଢ଼ିଆ। ତ ବହୁତ ଜଲଦି ନୂଆଖାଇ ଆସୁଛେ। ନୂଆଖାଇକେ ଆପଣମାନେ ଏନ୍ତା ଏନ୍ତା କଲେକ୍ସନ ପିନ୍ଧବାକେ ଚାହୁଁଛନ୍, ଆପଣମାନେ ନାନୀଙ୍କ ସାଙ୍ଗେ ଏଭନୁ ଜୁଡ଼ି ଯାଉନ୍। ଦେଖୁନ୍ ଇ କଲେକ୍ସନ। ଇତାର ବି ଭଲସେ କାମ ଦେଖୁନ୍, 40 ସାଇଜର ଅଛେ। 1100 ପଡ଼ବା, 40 ସାଇଜ। ଆଚ୍ଛା, 1100 ପଡ଼ବା, 40 ସାଇଜ। ଦେଖୁନ୍, ଫୁଲ୍ ସ୍କ୍ରିନରେ ଫୁଲ୍ ଡିଜାଇନ ଦେଖୁନ୍, ଗୁଟେ ଗୁଟେ କରି ଆପଣଙ୍କୁ ଦେଖଉଛେଁ ପୁରା ଭଲ୍ ଭାବେ, ଆପଣମାନେ ଯେନ୍ତା କନଫ୍ୟୁଜନ ଥି ନାଇଁ ପଡ଼ବେ। ଦେଖୁନ୍ ଇ କଲେକ୍ସନ, ଟେରାକୋଟା ଆଉ ଘର ଡିଜାଇନ। ଇଟା କେତେ? 1050 ଆସବା। 1050। ଇଥି ଗୁଟେ ବଢ଼ିଆ ଜିନିଷଟେ ଦେଖବାକେ ମିଲଲା, ଦେଖୁନ୍, ହ୍ୟାଣ୍ଡର ଆପଣଙ୍କୁ ବର୍ଡର ଥି ୱାର୍କ ମିଲୁଛେ। ହଁ। 1050। ହଁ। ଠିକ୍। ଦେଖୁନ୍, ସବୁ 40 ସାଇଜ ବାଲା ହେ। 40 ସାଇଜ। ଆର୍ ଦେଖୁନ୍। ବି ସେ ଚଉଡ଼ା ବାଲାଟା। ମାନେ ଏକ୍ସଟ୍ରା ଘେର୍ ଟାଇପର ୱାର୍କ ହେଇଛେ, ଦେଖୁନ୍। ହଁ। ଆର୍ ଆପଣମାନେ ପିଓର ସମ୍ବଲପୁରୀ ପ୍ୟାଟର୍ନ ଯଦି ପିନ୍ଧବାକେ ଚାହୁଁଛନ୍, ଦେଖୁନ୍, ସବସେ ବେଷ୍ଟ କଲେକ୍ସନ। 1500 ଆସବା। କେତେ? 1500 ଆସବା। 1500। ଦେଖୁନ୍, ବହୁତ ମାନେ ଡିଜାଇନ ହେଇଛେ ଇଥି, 1500 ରେଞ୍ଜ ରଖିଛନ୍, ଆର୍ 40 ଇତାର ସାଇଜ ଅଛେ। ଦେଖମା, ଆଉ କେନ୍ତା ଭେରାଇଟି ମାନେ ବାହାରି ଯିବା। ଦେଖୁନ୍, ଇ କଲେକ୍ସନ। ଇଟା ବି 1050ରେ ଆସବା। ଇଟା ଗୁଟେ ପାଇପିଂ କାମ ହେଇଛେ ନାଇଁ? ହଁ। ଆଚ୍ଛା, 1050। 40 ସାଇଜରେ ଅଛେ। ପାଖାପାଖି ଆପଣମାନଙ୍କୁ ମାର୍କେଟରେ 1100ରୁ 1200 ଟଙ୍କା ପଡ଼ିଯିବା। ନେକ୍ସଟ ଦେଖୁନ୍, ଇ କଲେକ୍ସନ। ଆପଣଙ୍କୁ ସେ ଲହରୀ ସପ୍ଟା ମିଲୁଛେ। ଦେଖୁନ୍ କାମ, ଇଟା ଗୁଟେ ବଢ଼ିଆ କାମ ହେଇଛେ। ଇଟା କାଏଁ କଟ୍ ବୋଲସନ୍, ମୁଇଁ ଇଟା ମୋର୍ ସୋର୍ ନାଇଁନ। ଇଟା କେତେ ଲଗାବେ ଆମକୁ? କେତେ? ଇଟା ବି 1050 ପଡ଼ବା। 1050 ପଡ଼ବା। ଦେଖୁନ୍, ପିଙ୍କ ଆଣ୍ଡ ବ୍ଲାକ୍ କମ୍ବିନେସନରେ ଆପଣମାନଙ୍କୁ ପିଓର ସମ୍ବଲପୁରୀ କପଡ଼ାରେ ମିଲୁଛେ। ଦେଖୁନ୍। 40 ସାଇଜ ଅଛେ। 40 ସାଇଜ ଅଛେ। ଆଉ ରେଟ୍ ରଖିଛନ୍? 1300। 1300 ଟଙ୍କା। ୱାର୍କ ଆପଣମାନେ ଦେଖି ପାରୁଛନ୍, ଆପଣଙ୍କୁ ୱାର୍କ ମିଲୁଛେ। ଦେଖୁନ୍, ପିଓର ସମ୍ବଲପୁରୀ କପଡ଼ା। ଦେଖୁନ୍, ନେକ୍‌ରେ ଡିଜାଇନ ଦେଖୁନ୍। ଠିକ୍। ଦାମ ଆପଣମାନେ ଜାନି ପାରଲେ। ଆଚ୍ଛା, ବଢ଼ିଆ ହାତରେ ବି କାମ ହେଇଛେ ନାଇଁ? ଠିକ୍। ଦେଖମା, ଆଉ କେନ୍ କିସମର ବାହାରି ଯିବା। ଦେଖୁନ୍, ଖାଲି ଟେରାକୋଟା ଡିଜାଇନ ଉପରେ ଆପଣଙ୍କୁ ମିଲୁଛେ। 1300, ବୋଥ୍ ସାଇଡ୍ ଅଛେ। ଆଚ୍ଛା, ଏଇଟା ବୋଥ୍ ସାଇଡ୍ ହେ, 1300। ଆଚ୍ଛା, ଗୋଲ୍ଡେନ ଟେରାକୋଟା ନାଇଁ? ହଁ। 40 ସାଇଜରେ। ହଁ। 1300 ଟଙ୍କା। 1300। ଠିକ୍। ଆର୍ ଦେଖୁନ୍, ଇଟା ଗୁଟେ କେନ୍ତା କାମ ହେଇଛେ, ହେନ୍ତି ଖାଲି କଲର ଆଉ କପଡ଼ା ଅଲଗା ଆସୁଛେ ଡିଜାଇନ। ହଁ। ଦେଖୁନ୍, ଗୁଟେ ନୂଆ ପ୍ୟାଟର୍ନରେ ଆପଣଙ୍କୁ ମିଲୁଛେ। 1100 ଟଙ୍କାରେ ଆସବା। ଇଟା 1100 ପଡ଼ବା। ଦେଖୁନ୍, ଆପଣ ଯଦି ଅନଲାଇନ ଅର୍ଡର କରବେ, କିଛି ଶିପିଂ ଚାର୍ଜ ନାଇଁ ଲାଗେ, ଫ୍ରି ହେ। ତ ଇହାଦେ ଆମେ ଆଉ ଟିକେ ଓଭର ସାଇଜରେ ଦେଖମା। ନାନୀ, ଇଟା କେତେ ସାଇଜ ଅଛେ? 42 ସାଇଜ। 42 ସାଇଜରେ ଅଛେ। ଦେଖୁନ୍ କେତେ ସୁନ୍ଦର। ନାନୀ, ଇଟା ଗୁଟେ କପଡ଼ା କି ପ୍ୟାଚ୍ ୱାର୍କ ହେଇଛେ? ପ୍ୟାଚ୍ ୱାର୍କ ହେଇଛେ ନା? ହଁ। ତ ଇଟା ୱାନ୍ ସାଇଡ୍ ହେ ନା? ଇଟା କେତେ ବୋଲଛନ୍? ଆଚ୍ଛା, ଇଟା ବୁଟି ୱାର୍କ ହେଇଛେ। ଆଚ୍ଛା, ତ କେତେ କଷ୍ଟ ରଖିଛନ୍ ଇଟା? 1200। 1200 ଟଙ୍କା। ଆର୍ ଦେଖୁନ୍, ପୁରା ଇ ଥାପିରେ ଯାହା ଅଛେ ସବୁ ଦେଖମା। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ନୂଆଖାଇକେ ଘିନୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖୁନ୍, ପିଓର ସମ୍ବଲପୁରୀ କପଡ଼ାରେ ଦେଖୁନ୍, ଇ କୁର୍ତ୍ତି ହେଇଛେ। ଇଟା କେତେ ଲଗାବେ? 1100। 1100 ଟଙ୍କା। ଆର୍ ଦେଖୁନ୍, ସବୁବେଲେ ନୂଆ ନୂଆ ଡିଜାଇନ୍ ଆପଣମାନକୁ ମିଲବା, ନୂଆ ନୂଆ ପ୍ୟାଟର୍ନ ମାନେ ମିଲବା। ଦେଖୁନ୍, ୱାଓ, ପୁରାପୁରି ଟପ୍ ମାନେ କଲେକ୍ସନ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇଟା ଘେରର ଧଡ଼ିଥି କାମ ହେଇଛେ। ଆର୍ ଦେଖୁନ୍, ନେକ୍‌ରେ କେନ୍ତା କାମ ହେଇଛେ ଦେଖୁନ୍, ପୁରା ମ୍ୟାଚିଂ ହିସାବେ କାମ ହେଇଛେ। ଇଟା କେତେ ଲଗାବେ? 900 ଟଙ୍କା। ମାତ୍ର 900? 900। ଏତ୍କି ହେଭି କଲେକ୍ସନ୍? ହେଭି ଅଛେ। ଆରେ ୱାହ, 900 ଟଙ୍କା ରେଞ୍ଜ, ଇତାର ଦାମ ରଖା ହେଇଛେ। ଦେଖମା ଆଉ କେନ୍ତା କେନ୍ତା ଭେରାଇଟି ମାନେ ବାହାରିବା। ତ ବଢ଼ିଆ ମାନେ ସବୁ କଲେକ୍ସନ୍ ପାଇବେ ଆପଣମାନେ, ଖାଲି ଫାଷ୍ଟନୁ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍ ଇ କଲେକ୍ସନ୍। 1100। ଦେଖୁନ୍, 1100 ଟଙ୍କା ପଡ଼ବା। ସବୁ କଲେକ୍ସନ୍ ଭଲସେ ଦେଖୁନ୍, ଖାଲି ନୂଆ ନୂଆ କଲେକ୍ସନ୍ ଦେଖା ହଉଛେ। ଇଥର ଯାହା ନାନୀ ଘରେ ଷ୍ଟିଚିଂ କରେଇଛନ୍, ସେ ସବୁ ଆପଣମାନେ ଅପଡେଟ୍ ପାଉଛନ୍। ଇଟା ଆମକୁ କେତେ ଲଗାବେ? ଇଟା ବି 1100 ଆସବା। 1100 ଟଙ୍କା ପଡ଼ବା। ସାଇଜ୍ ସବୁ ଗୁଟେ ଆସବା, ଖାଲି ପ୍ରାଇସ୍ ମାନେ ତଲ୍ ଉପର ଟିକେ ଟିକେ ହେବା। ଦେଖୁନ୍, ଇ କଲେକ୍ସନ୍। 1100 ଆସବା। ଇଟା ବି 1100 ହେବା। ସବୁଥି ପିଓର ସମ୍ବଲପୁରୀ ଅଛି। ପିଓର ସମ୍ବଲପୁରୀ ସାଙ୍ଗେ କାଁ ଅଛି? ସପ୍ଟା ପର୍ ନି? ହଁ। ଠିକ୍, 1100? 1100। ଖାଲି 1100। ହଁ। ଠିକ୍। ଦେଖୁନ୍, ନାନୀଙ୍କର ନିଜର ଓନ୍ ପ୍ରଡକ୍ସନ୍, ସବୁଥି ଅସ୍ତର ଦିଆ ହେଇଛେ ଆର୍ କ୍ୱାଲିଟି ମେଣ୍ଟେନ୍ କରା ହେଇଛେ। ଦେଖୁନ୍। ହେଭି ଅସ୍ତର ମାନେ ଦିଆ ହେଇଛେ। ହେଭି ଅସ୍ତର ନି? ଦେଖୁନ୍, ଏନ୍ତା ନାଇଁ ଯେ କପଡ଼ା ବାହାରଟା ଭଲ୍ ଦେଇଦେଲେ ଆର୍ ଭିତରଟା ହାଲକା ଦେଇଦେଲେ, ଏନ୍ତା ନୁହେଁ ସେ, କ୍ୱାଲିଟି ମେଣ୍ଟେନ୍ କରା ହେଇଛେ। ଇଟା କେତେ ଲଗାବେ? ଇଟା ବି 1100। 1100 ଟଙ୍କା। ଠିକ୍। ଦେଖୁନ୍, ମସ୍ତ କଲେକ୍ସନ୍ ଦେଖୁନ୍, ସ୍ୱସ୍ତିକ ଡିଜାଇନରେ ଆପଣଙ୍କୁ ମିଲବା। ଆଉ ଏଥି ହାଇନେକ୍ ୱାର୍କ ହେଇଛେ। ହାଇନେକ୍ ବାଲା ତ ଟିକେ କଷ୍ଟ ପଡ଼ସି, ବଟ୍ ଆମେ ନାନୀ କରନୁ କ୍ଲିୟର ହେମା। କେତେ ପଡ଼ବା ଯେ? 1300 ପଡ଼ବା। 1300 ଟଙ୍କା। କେତେ ମହଙ୍ଗା କପଡ଼ା ଦିଆ ହେଇଛେ, ଆପଣମାନେ ଦେଖି ପାରୁଛନ୍। ପିଓର ସମ୍ବଲପୁରୀ କପଡ଼ା। ହାତେ ବି କାମ ଅଛି। କାମ ଆସୁଛେ। ଠିକ୍, ଦାମ ଜାନଲେ। ନେକ୍ସଟ ଦେଖୁନ୍, ଇଟା ସେ ନର୍ମାଲ ନେକ୍ ବାଲା ହେ ନା? ହଁ, ହଁ। ଠିକ୍, ଦେଖୁନ୍, କାମ ଦେଖୁନ୍। 1100 ଆସବା। 1100 ଆସବା। ଇତାର କ୍ୱାଲିଟି କାଣା ଆପଣମାନେ ଥରେ ହାତେ ଛୁଇଁବେ ତ ଜାନି ପକାବେ। ଦାମ ତ ହେନ୍ତି କମ୍ ବତଉଛନ୍। କେତେ? 1100 ନାଇଁ? ହଁ। ଠିକ୍। ଦେଖୁନ୍, golden terracotta work collection, mehndi and ବ୍ଲାକ୍‌ରେ ଆସୁଛେ। 1300 ଆସବା। ଇଏ ବି 42 ସାଇଜ୍ ଅଛି। ଆଗ ପହଲା ଯେନ୍ ଦେଖେଇଥିଲା, 40 ସାଇଜ୍ ଦେଖେଇଥିଲା। ପୁରା ସାଇନିଂ ହଉଛେ ଇଟା। ହଁ, ଇଟା ବି ସାଇନିଂ। 1300 ଟଙ୍କା। 1300 ଟଙ୍କା। 1300 ଟଙ୍କା। ଦେଖି ପାରୁଛନ୍ ସବୁ ଭେରାଇଟି। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍। ପୁରା ସାଦା ସିମ୍ପଲ ଜେଣ୍ଟଲ କଲେକ୍ସନ୍ ଦେଖୁନ୍। 1100 ଟଙ୍କା ଆସବା। 1100 ଟଙ୍କା। ଇଟା ଗୁଟେ ବଢ଼ିଆ ଗୁଟେ ଡିଜାଇନଟେ ଦେଇଛନ୍। ଦେଖୁନ୍, କେନ୍ ହିସାବେ ୱାର୍କ ହେଇଛେ। ଆଚ୍ଛା, 1300 ବୋଇଲେ ନାଇଁ? ନାଇଁ, ନାଇଁ, 1100 ଆସବା। 1100 ଟଙ୍କା। ଠିକ୍। ଆର୍ ଦେଖମା, ୱାଓ, ସବୁବେଲେ ନୂଆ ନୂଆ ଡିଜାଇନ ବାହାରୁଛେ ଦେଖୁନ୍। ନାନୀ, ଏଥିରେ ଏତ୍କି ଡିଜାଇନ ମାନେ କେନ୍ତା କେନ୍ତା ବୋର୍ ହଉଛନ୍? ସବୁ ନୂଆ ନୂଆ ଥାନ ମାନେ କିଣା ହେଇକିରି ସିଲା ହଉଛେ। ଚାଲ, ଠିକ୍। ତ 1100 ଆସବା। 1100? ଠିକ୍, ଦେଖୁନ୍, 1100 ରେଞ୍ଜ ରଖିଛନ୍। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଆପଣମାନେ ଟିକେ ଭଲସେ ଦେଖି ପାରବେ ବୋଲି ମୁଇଁ ପାଖୁ ଦେଖଉଛେଁ। ଦେଖୁନ୍। ତ 1100 ଆସବା। 1100 ଆସବା। ଠିକ୍। ସ୍ୱସ୍ତିକ ଡିଜାଇନରେ। ଆର୍ ଦେଖମା ଭେରାଇଟି। ଦେଖୁନ୍, କାମ ଦେଖୁନ୍। ଆରେ ବାପରେ! ଇଟା ଟିକେ ବଡ଼ ସାଇଜ୍ ବୋଧେ? ହଁ, କି ଏ 42 ସାଇଜ୍। 42 ସାଇଜ୍ ନାଇଁ? ହଁ। ଠିକ୍, ଠିକ୍, ଠିକ୍। ଆଚ୍ଛା, କେତେ ଦାମ ବତାଲେ କି? 1100। 1100। ତ ଦେଖୁନ୍, 42 ସାଇଜର ଲାଷ୍ଟ କଲେକ୍ସନ୍, ତାର ବାଦେ 1100 ଆସବା। 1100 ନାଇଁ? ଦେଖୁନ୍। ସମ୍ବଲପୁରୀ ହେଇଛେ। ଇତାର 1200 ଆସବା। ଆଚ୍ଛା, ଇଟା 1200। ହେଇ 40ରେ? ହଁ, 42। 42, ସରି, 42ରେ। ତ ଇତାର ପରେ ଆମେ ଟିକେ ଓଭର ସାଇଜର କଲେକ୍ସନ୍ ଦେଖମା। ତାପରେ 44 ସାଇଜ୍ ଦେଖମା। 44 ଦେଖମା। ଇହାଦେ ବାହାରିବା ଇ ଥାପି ଭିତରୁ ନୂଆ ନୂଆ କଲେକ୍ସନ୍, 42 ସାଇଜ୍ ନାଇଁ? 44। 44, ବାପରେ, ଦେଖୁନ୍, 44 ସାଇଜ୍। 1100 ଆସବା ଇଟା। ହେଇ ଦାମ ତ ରହୁଛେ, କପଡ଼ା ଅଧିକା ଅଛେ। ହଁ, ହେଇ ଦାମ। ଦେଖୁନ୍, 1100, ଅଧିକା କପଡ଼ା ରହୁଛେ, ହେଲେ ଦାମ କମ୍ ରହୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। କାମ ଦେଖୁନ୍। ଇଏ ବି 1100 ଆସବା। ୱାଓ, ଇଟା ବି 1100 ଆସୁଛେ। ଆପଣମାନେ ଦେଖୁନ୍, ନାନୀ, ଆପଣଙ୍କର ନେ ଉଡ଼ନି କଲେକ୍ସନ୍ ମାନେ କିଛି ରହୁଛେ? ହଁ, ଉଡ଼ନି ବି ଅଛେ। ଉଡ଼ନି ବି ଅଛେ ନି? ତ ଯାହାକୁ ବି ଉଡ଼ନି ମାନେ ଦରକାର, ନାନୀକୁ ଆପଣମାନେ ମେସେଜ କରବେ, ମ୍ୟାଚିଂ ବାଲା ଆପଣମାନଙ୍କୁ ପଠେଇଦେବେ। ଉଡ଼ନି ମାନେ ସବୁ କେତେରୁ କେତେ ଭିତରେ ଆସବା? ଉଡ଼ନି 1000ରୁ 1100 ତକ୍ ଆସବା। ଆଚ୍ଛା, ଆଚ୍ଛା, ଠିକ୍। ତ ଇଟା କେତେ କହିଲେ କି? ଇଟା ବି 1100। 1100 ଟଙ୍କା। ଦେଖୁନ୍, 44 ସାଇଜର ଅଛେ। ଦେଖୁନ୍, ଇଥି ତ ଆଉ ଜବର କାମ ହେଇଛେ। ଦେଖୁନ୍, ପୁରା ମଡେଲର ଡିଜାଇନ ହେଇଛେ, ଆପଣମାନେ ଭଲସେ ଦେଖୁନ୍, ପୁରା ମଡେଲିଂ କଲେକ୍ସନ୍ ହେ। ଇ 1150 ଆସବା। 1150 ଟଙ୍କା, 44 ସାଇଜ୍ ଅଛେ। ଆର୍ ଗୁଟେ ଦେଖୁନ୍, ପିଓର ପଶାପାଲି କଲେକ୍ସନ୍। ଏ ବି 1150 ଆସବା। ୱାଓ, କେତେ ହେଭି କାମ ହେଇଛେ ଆପଣମାନେ ଦେଖୁନ୍। ରେଞ୍ଜ ରଖିଛନ୍ ମାତ୍ର 1150 ଟଙ୍କା। ଦେଖୁନ୍, ମାନେ କେତେ, 900 ଟଙ୍କା। ହଁ। ଇତାର ମାନେ ପ୍ୟାଟର୍ନ ଦେଖୁନ୍ କେନ୍ ହିସାବେ ହେଇଛେ, ଇଟା ମାଛ ହେ ନି? ଆଚ୍ଛା, ଆଚ୍ଛା, ଆଚ୍ଛା। ଗୁଟେ ବଢ଼ିଆ ନୂଆ ବାନ୍ଧ, ନୂଆ ଥାନ କପଡ଼ା ଦେଖବାକେ ମିଲଲା। ହଁ। ଇତାର 900 ବୋଇଲେ? 900 ଟଙ୍କା। ଠିକ୍, 44 ସାଇଜ୍ ଅଛେ ନାଇଁ? 44 ସାଇଜ୍। ଠିକ୍। ତ ଦେଖମା, ବହୁତ କିସ୍ମର କିସ୍ମର ମାନେ ସମ୍ବଲପୁରୀ ଥାନ କପଡ଼ାରେ କୁର୍ତ୍ତି ମାନେ ଆମକୁ ଦେଖବାକେ ମିଲୁଛେ। ଦେଖୁନ୍, ପିଓର ସମ୍ବଲପୁରୀ ଥାନ କପଡ଼ାର କୁର୍ତ୍ତି କଲେକ୍ସନ୍ ଦେଖୁନ୍। ଇଏ ବି 1100ରେ ଆସବା। 1100 ଟଙ୍କା ଦେଖୁନ୍, 1100 ଟଙ୍କା। ଦେଖିପାରୁଛନ୍ ପ୍ୟାଟର୍ନ ମାନେ? ଠିକ୍। ଇଟା 44 ଦେଖିଲେ, ଆର୍ ଗୁଟେ ଦେଖୁନ୍ 44 ସାଇଜରେ। ସେଇ ଡିଜାଇନ ଅଛେ, ଟିକେ ଅଲଗା ଅଛେ, ଇତାର ନେକ୍‌ରେ ବହୁତ ହେଭି କାମ ହେଇଛେ। ନେକ୍‌ରେ ଅଛେ, ବୋଥ୍ ସାଇଡ୍ ବି ଅଛେ। ଆଚ୍ଛା, ବୋଥ୍ ସାଇଡ୍ ବି ହେ। ଆଚ୍ଛା, ତ ଜାନମା କେତେ ଟଙ୍କା ପଡ଼ବା ଯେ। ଦେଖୁନ୍, ଇଟା ବୋଥ୍ ସାଇଡ୍ ହେ, ଆର୍ ନେକ୍‌ର ୱାର୍କ ଦେଖୁନ୍। ତ 1500 ଆସବା। 1500 ଆସବା ନି? ଠିକ୍। ତ ଆପଣମାନକୁ ଉଡ଼ନି ଦରକାର ତ ସେଟା ବି ମିଲିଯିବା, ନାନୀ କର୍ନେ ଆଭେଲେବଲ୍ ଅଛେ। ଦେଖୁନ୍, 1000ରୁ 1100 ଭିତରେ ଆପଣଙ୍କୁ ଭେରାଇଟି ମିଲବା। ଇଟା କେତେ? 900। ମାତ୍ର 900। 900। ଦେଖୁନ୍, 44 ସାଇଜରେ ଆସୁଛେ। ଆର୍ ଦେଖମା ଡିଜାଇନ ଭେରାଇଟି। ଦେଖୁନ୍, ଇ କଲେକ୍ସନ୍ ପୁରା ଭଲ୍ ଭାବେ ଦେଖବେ, ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍। ପାଖୁ ଦେଖୁନ୍, ପୁରା ସାଧା ସିମ୍ପଲ୍ ଆଉ ଜେଣ୍ଟଲ୍ କଲେକ୍ସନ୍। 1200 ଆସବା। 1200 ଆସବା। ଦେଖୁନ୍, 44 ସାଇଜ୍ ହେ, ୱାନ୍ ସାଇଡ୍ ବାଲା ହେ। ହଁ, ୱାନ୍ ସାଇଡ୍। ଠିକ୍। ଆଉ ସମ୍ବଲପୁରୀରେ ଅଛି। ପୁରା ସମ୍ବଲପୁରୀ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍। ଇତାର ଆଗରୁ ଆପଣମାନେ ଦେଖିଥିଲେ ଇ କଲେକ୍ସନ୍, ହେଲେ ସେଟା ସାନ ସାଇଜ୍ ଥିଲା, ଇ ଟିକେ ବଡ଼ ସାଇଜ୍ ହେ, ଇଟା 44 ହେ। 44। ପଡ଼ବା ଆମକୁ ଇଟା? 900 ଟଙ୍କା। 900 ଟଙ୍କା। ପୁରା ଚିପେଷ୍ଟ ପ୍ରାଇସ୍‌ରେ ଆପଣଙ୍କୁ କଲେକ୍ସନ୍ ମିଲିଗଲା, ମାନେ ଆଡ୍ରେସ୍ ମିଲିଗଲା, ଆପଣମାନେ ସାଙ୍ଗେ ସାଙ୍ଗ ପହଞ୍ଚୁନ୍। ଭାଇ ସାହେବ, ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଦୂରୁ ଦେଖବେ ତ ପୁରା ହାଉ କରୁଥିବା। ଇଟା କେତେ ଲଗାବେ? ଏ 1200 ଆସବା। 1200, 44 ସାଇଜ୍। 44। ଠିକ୍। ଆର୍ ଦେଖୁନ୍, ସବୁବେଲେ ନୂଆ ନୂଆ ଡିଜାଇନ, ନୂଆ ନୂଆ ପ୍ୟାଟର୍ନ। ଦେଖୁନ୍, କେନ୍ସି କଲେକ୍ସନ୍ କାହାରି ସାଙ୍ଗେ ମ୍ୟାଚ୍ ନାଇଁ ହେବାର୍। ଏ ବି 1100 ଆସବା। 1100, 44 ସାଇଜରେ ପଡୁଛେ। 44 ସାଇଜ୍। 1100 ଟଙ୍କାରେ। ଦେଖମା, ଆରେ ବାହ, ଫେର୍ ଥରେ ନୂଆ ଡିଜାଇନ ଆଉ ନୂଆ ପ୍ୟାଟର୍ନ। ଦେଖୁନ୍ ଭାଇ, ଦେଖୁନ୍। 1500ରେ ଆସବା। ଏଟା 1500। କାମ ଦେଖୁନ୍, କେତେ ସୁନ୍ଦର ହେଇଛେ। ଆପଣମାନଙ୍କୁ ପଡ଼ବା 1500 ଟଙ୍କା। ବୋଥ୍ ସାଇଡ୍ ଅଛି। ବୋଥ୍ ସାଇଡ୍ ବାଲା ହେ। ଠିକ୍, ଠିକ୍, ଠିକ୍। ରାଇଟ୍ ଇନଫରମେସନ୍। ଠିକ୍, 44 ସାଇଜର ଅଛି। ହଁ। ଦେଖମା, ଆଉ କେନ୍ କିସମର ବାହାରିବା? ପିନ୍ଧିଛେ ହେନ୍ତା କୁର୍ତ୍ତି ଅଛେ। ଆଚ୍ଛା, ଇଟା ନାନୀ ଯେନ୍ ପିନ୍ଧିଛ? ହଁ। ହେଇଟା କେଁ? ହଁ। ଆରେ ବାହ, ତ ଦେଖୁନ୍। 42 ସାଇଜ୍ ବୋଧେ ଅଛେ। ଆରେ ବାହ, ଇଟା 42 ସାଇଜ୍ ହେ? ହଁ, 42 ସାଇଜ୍। 42 ସାଇଜ୍। ଇଟା କେତେ କହୁଛନ୍? ଇଟା 2000 ଆସବା। 2000। ତ ଆପଣମାନେ ପୁରା ଭଲସେ ଦେଖୁନ୍, ନାନୀ ଘରେ ଯେନ୍ଟା ପିନ୍ଧିଛନ୍, ସେମ୍ ଟୁ ସେମ୍ ହେଇ କଲେକ୍ସନ୍ ହେ। ଆପଣମାନେ ଦେଖୁନ୍, କେତେ କହିଲେ କି ଦାମଟା? 2000 ଟଙ୍କା। 2000 ଟଙ୍କା ଆସବା ନା? ଆର୍ ଦେଖୁନ୍, ଉଢ଼ନି ବି ପୁରା ମସ୍ତ ମ୍ୟାଚିଂ ବାଲା ନାନୀ ଘରେ, ମାନେ ମ୍ୟାଚ୍ କରିଛନ୍। ସେଟା କେତେ ରେଞ୍ଜ ରଖିଛନ୍? ଉଢ଼ନିଟା 1000 ଟଙ୍କା। 1000 ଟଙ୍କା ନା? ହଁ, ଦେଖୁନ୍। ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍, ଇତାର ଦାମ ଜାନମା। ସ୍ପେଶାଲି ମତେ ତ ବହୁତ ବଢ଼ିଆ ଲାଗୁଛେ ଇ କଲେକ୍ସନ୍। ଇଟା କେତେ? 800 ଟଙ୍କା ଅଛି। 800 ଟଙ୍କା? ହଁ। ଇ 44 ସାଇଜରେ? 44 ସାଇଜ୍। ବହୁତ ବଢ଼ିଆ ସୁନ୍ଦର କଲେକ୍ସନ୍। ଦେଖୁନ୍, କଲା ହେଇଥାଉନ୍, ଗୁରା ହେଇଥାଉନ୍ କି ଶାଉଲା ହେଇଥାଉନ୍, ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍, 3D pattern collection, ଆପଣଙ୍କୁ ସେଥିରେ ସାଇନିଂ ମିଲବା। ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ, ଆଉ ଇଟା ଗୁଟେ କାଏଁ ଡିଜାଇନ କି ଏନେ ସେ ଏରୋ ବାଗି ଡିଜାଇନ ହେଇଛେ, ନୂଆ ଡିଜାଇନ ନାଇଁ? ହଁ। ଠିକ୍, 44 ସାଇଜ୍। ହଁ, 44 ସାଇଜ୍। ଆଉ ପଡ଼ବା ଆମକୁ? 1350 ଆସବା। 1350। 1150। 1150, ଦେଖୁନ୍, 1150 ଆଏ, 1350 ନୁହେଁ। ଆର୍ ଗୁଟେ ଦେଖୁନ୍, ସେ ଲାଲ ହଳଦୀ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ। ବୋଥ୍ ସାଇଡ୍ ଅଛି। ଇଟା ବୋଥ୍ ସାଇଡ୍ ହେ। ଜାନମା, ନାନୀ ଘରେ କେତେ ପ୍ରାଇସ୍ ଫିକ୍ସ କରିଛନ୍। ଦେଖୁନ୍, ଆରେ ବାହ। ସମ୍ବଲପୁରୀ ଉପରେ ଅଛି। ତ ଆମକୁ ଇଟା କେତେ ଲଗେଇଦେବେ? ଏ 1600 ଆସବା। 1600 ଟଙ୍କା ଲଗେଇଦେବେ କି କମ୍ ପଡ଼ବା? 1800। 1800 ପଡ଼ବା। ଆଚ୍ଛା, ଠିକ୍ ହେ, 1800 ଇତାର ଫାଇନାଲ୍ ଦାମ ହେ। ଏ ବି ବୋଥ୍ ସାଇଡ୍ ଅଛି। ଦେଖୁନ୍, ବୋଥ୍ ସାଇଡ୍‌ର ଆର୍ ଗୁଟେ ନୂଆ କଲେକ୍ସନ୍ ଦେଖୁନ୍, ଟେରାକୋଟା ଡିଜାଇନ, ଆର୍ ଇଟା ଗୁଟେ କାଣା ଗୁଟେ କାମ ହେଇଛେ, ମୁଇଁ ନାଇଁ ଜାନି। ଦେଖୁନ୍, ବୋଥ୍ ସାଇଡ୍ ବାଲା ହେ। ବୋଥ୍ ସାଇଡ୍ ବାଲା। ଆଚ୍ଛା, ଆମକୁ ଇଟା କେତେ ଲଗାବେ? ଏ 1400 ଆସବା। 1400। ଇଟା ଗୁଟେ ହାତରେ କେତେ ସୁନ୍ଦର ଲାଇନିଂ ଲାଇନିଂ କାମ ହେଇଛେ ଇଟା। ହଁ। ଆର୍ ଇଟା ଗୁଟେ ବର୍ଡର ପଡ଼ିଛେ ନାଇଁ? ହଁ। ଠିକ୍। ତ ଡିଜାଇନ ଦେଖି ପାରଲେ, ଦାମ ଜାନି ପାରଲେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ବହୁତ ବଢ଼ିଆ ସୁନ୍ଦର କଲେକ୍ସନ୍ ଦେଖୁନ୍, ସମସ୍ତଙ୍କୁ ସୁଟ୍ କରବା। 1200, 44 ସାଇଜ୍ ନାଇଁ? 44 ସାଇଜ୍ ଅଛେ ଆଉ 1200 ପଡ଼ବା। ଦେଖୁନ୍ ଭଲ୍ ଭାବେ ଫୁଲ୍ ସ୍କ୍ରିନ୍‌ରେ ଦେଖୁନ୍। ଏଟା ବି 44 ସାଇଜ୍। ଟି ବ୍ଲୁ ଆଉ ବ୍ଲାକ୍ ହ୍ୱାଇଟ୍‌ରେ ଦେଖୁନ୍। ଇ ବି 1100 ପଡ଼ବା। 1100। ଦେଖୁନ୍, 44 ସାଇଜ୍। ଆଉ ଦେଖମା କେନ୍ତା ଭେରାଇଟି ମାନେ ବାହାରିବା। ଦେଖୁନ୍, ଆର୍ ଇତାର ଷ୍ଟିଚିଂ ମାନେ ଆପଣଙ୍କୁ ଟିକେ ଦେଖାମି ପାଖୁ, ମାନେ ପୁରା କ୍ଲିୟର ହିସାବେ। ଦେଖୁନ୍, ଷ୍ଟିଚିଂ ମାନେ ଦେଖୁନ୍, ପୁରା ସିଧା ସିଧା ଆଉ ପୁରା କ୍ଲିୟର ହେଇଛେ। ତ ଇଟା ବି 1100 ଆସବା। 1100 ନାଇଁ? ହଁ। ଠିକ୍, 44 ସାଇଜ୍। 44। ଠିକ୍, ଆଉ ଦେଖମା ତ ନାନୀ କର୍ନେ ଅଲମୋଷ୍ଟ ସବୁ ସାଇଜ୍‌ର କଲେକ୍ସନ୍ ମାନେ ଆଭେଲେବଲ୍ ଅଛେ। ଆପଣଙ୍କୁ ଯେନ୍ ସାଇଜ୍ ଦରକାର, ହେ ସାଇଜ୍ ମିଲିଯିବା। ଦେଖୁନ୍ ଇ କଲେକ୍ସନ୍। 1100 ଆସବା। 1100, ଠିକ୍। ଆର୍ 44 ସାଇଜ୍। 44 ସାଇଜ୍। ଆର୍ ଦେଖୁନ୍, ପିଓର ସମ୍ବଲପୁରୀ କଲେକ୍ସନ୍ ଦେଖୁନ୍, ପିଓର ସମ୍ବଲପୁରୀ ପିନ୍ଧଲେ ପୁରାପୁରି ପିନ୍ଧଲା ଲେଖେନ୍ ଲାଗ୍‌ବା। କଲେକ୍ସନ୍ ଦେଖୁନ୍, ଏତ୍‌କି ସୁନ୍ଦର ହେଇଛେ। ଆଉ ଇଟା ଆମକୁ କେତେ କହୁଛନ୍? 1100। 1100 ଟଙ୍କା। ତ ରାନୀ, ପଦେ ଥି କ୍ଲିୟର କରବେ, ଆପଣ ଯାହା ଦାମ ବତଉଛନ୍ ସେଟା ଫିକ୍ସ ହେ କି କିଛି ଫେର୍ ବାର୍ଗେନିଂ ହେଇ ପାରବା? ନାଇଁ, ନାଇଁ, ଫିକ୍ସ ହେ। ପୁରା ଫିକ୍ସ ହେ ନା? ହଁ। ଠିକ୍। ଶିପିଂ ଚାର୍ଜେସ୍ ଫ୍ରି ଅଛେ। ପୁରା ଫ୍ରି ହେ। ହଁ। ଆର୍ ଘରେ ଯେନ୍‌ମାନେ ଆସିକି ନେବେ? ଘରେ ନେଲେ ବି ସେଇ ସମାନ। ହେଇ ସମାନଟା ନା? ଚଲୋ ଠିକ୍। ତ ସବୁ ମାନେ କଥା ମାନେ କ୍ଲିୟର ରହବାର କଥା। ଇଏ ବି 1100। 1100, 44 ସାଇଜ୍ ଅଛେ। 44। ଦେଖି ପାରୁଛନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଆସୁଛେ। ଆଉ ମାନେ ଧୂଆଁଧାର କଲେକ୍ସନ୍‌ରେ ଦେଖୁନ୍ କେତେ ବଢ଼ିଆ ଲାଗ୍‌ବା। ଆପଣମାନେ ଭଲସେ ଦେଖିବେ, ମୁଇଁ ଆପଣମାନଙ୍କୁ ପୁରା ଡିଟେଲ୍ ହିସାବେ ଦେଖାମି। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ଦେଖିପାରୁଛନ୍? 1100। ୱାଓ, 44 ସାଇଜ୍ ଅଛେ। ହେଇ ନାନୀ, ଇଟା ବି 44 ସାଇଜ୍ ହେ? ହଁ, ଇଏ ବି 44। ଇଟା ବି 44 ସାଇଜ୍ ହେ, ହେଲେ ଇଟା ବୋଥ୍ ସାଇଡ୍ ବାଲା ହେ। ବୋଥ୍ ସାଇଡ୍ ବାଲା। ଦେଖୁନ୍, କ୍ୱାଲିଟି ପଡ଼ବା। ଆଉ ଇଟା କେତେ ରେଞ୍ଜ ରଖିଛନ୍? 1700। 1700, 1700 ସାଙ୍ଗେ ଆପଣଙ୍କୁ କ୍ୱାଲିଟି ପ୍ରଡକ୍ଟ ଦିଆ ହଉଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଇଟା ବି ବୋଥ୍ ସାଇଡ୍ ବାଲା। ପୁରା ହେ ଥାପିଟା ବୋଥ୍ ସାଇଡ୍ ବାଲା ହେ। ଦେଖୁନ୍, ତ ଆପଣମାନେ ଇହାଦେ ଯେନ୍‌ଟା ବି ନେବେ, ଆଁଖ୍ ଲୁମିକିରି ସବୁ ବୋଥ୍ ସାଇଡ୍ ଆଏବା। ଆର୍ ଇଟା କେତେ କହୁଛନ୍? 1700। 1700 ଟଙ୍କା। ସବୁ 44 ସାଇଜ୍ ହେ। ଦେଖୁନ୍, ଆର୍ ଇ କଲେକ୍ସନ୍ ଦେଖୁନ୍। ତ ଆପଣମାନଙ୍କୁ ଯେନ୍ କଲେକ୍ସନ୍ ଲାଗ୍‌ବା, ଯେନ୍ ସାଇଜ୍ ଲାଗ୍‌ବା, ଆପଣମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍। ଇଟା କେତେ କହୁଛନ୍? 1700 ସବୁ। 1700 ଟଙ୍କା। ଦନାଦନ, ଦନାଦନ ଫୁଲ୍ ସ୍ପିଡ୍‌ରେ ଆପଣମାନେ କଲେକ୍ସନ୍ ମାନେ ଦେଖୁନ୍। ଗୁଟେ ବି କଲେକ୍ସନ୍ ମିସ୍ ନାଇଁ କରୁନ୍, ନଜର ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ, ନାଇଁ ହେଲେ ଆପଣମାନେ ମିସ୍ କରିନେବେ ବଢ଼ିଆ ବଢ଼ିଆ ଭେରାଇଟି ମାନେ। ଇଟା କେତେ କହୁଛନ୍? ଏ ବି 1700। 1700 ଟଙ୍କା। ସବୁ ବୋଥ୍ ସାଇଡ୍ ବାଲା ହେ, ସବୁ ବୋଥ୍ ସାଇଡ୍ ବାଲା ହେ। ଦେଖୁନ୍, ଇ କଲେକ୍ସନ୍ ସମ୍ବଲପୁରୀ ପ୍ୟାଟର୍ନ ଦେଖୁନ୍, ପଶାପାଲି ପ୍ୟାଟର୍ନ, ସପ୍ଟାପର ପ୍ୟାଟର୍ନ। ଇଟା କେତେ ଲଗାବେ? ଏ ବି 1700। 1700, 44 ସାଇଜ୍, ଯାହା ଦେଖବେ 44 ସାଇଜ୍ ଆଉ ବୋଥ୍ ସାଇଡ୍। 42 ମିକ୍ସ ଅଛେ? ହଁ। ଆଚ୍ଛା, ଠିକ୍, ତ ଆମକୁ ହେଟା କ୍ଲିୟର କରିଦେବେ, ନା ହେଲେ ଫେର୍ ଅସୁବିଧା ହେଇଯିବା। ଇଟା କେତେ ଲଗାବେ? ଇଟା ବି 1700। 1700, 44 ସାଇଜ୍ ଅଛେ। ଦେଖୁନ୍, ସବୁ କଲେକ୍ସନ୍ ଭଲ୍ ଭାବେ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, 44 ସାଇଜ୍। ଏ ବି 1700। 1700, 44 ସାଇଜ୍। ସମସ୍ତେ ଖାଲି ବଡ଼ ସାଇଜ୍ ଆନୁନ୍, ବଡ଼ ସାଇଜ୍ ଆନୁନ୍ କହୁଛନ୍ ବୋଇଲେ ସବୁ ଆମେ ବଡ଼ ସାଇଜ୍ ଉପରେ ବେଶୀ ଆନୁ। ଆଚ୍ଛା, ଦେଖୁନ୍, ତ ସାଇଜ୍ ଜାନି ପାରୁଛନ୍, ଦାମ ଜାନି ପାରୁଛନ୍, ଆପଣମାନେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍ ଯେନ୍‌ଟା ଆପଣଙ୍କୁ ଭଲ୍ ଲାଗୁଛେ। ଆର୍ ଦେଖୁନ୍ ଇ କଲେକ୍ସନ୍, ଇଟା ବି 44 ସାଇଜ୍‌ରେ ଅଛେ, ଆଉ ଆମକୁ ପଡ଼ବା 1700। 1700 ଟଙ୍କା। ତ ଉଢ଼ନି ଲାଗି ଆପଣଙ୍କୁ କାହିଁ ଦୁସରା ଜାଗାରେ ଘିନବାକେ ନାଇଁ ପଡ଼େ, ଆପଣଙ୍କୁ ଇନୁ ହିଁ ମିଲିଯିବା। 1000 ଆଉ 1100 ଦୁଇଟା ରେଞ୍ଜରେ ଆପଣଙ୍କୁ ଇନୁ ମିଲିଯିବା। ଇଟା କେତେ ଲଗାବେ? ଏ ବି 1700। 44 ସାଇଜ୍‌ରେ। ବଢ଼ିଆ ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ୍। କେନ୍ସି କଲେକ୍ସନ୍ କାହାରି ସାଙ୍ଗେ ମ୍ୟାଚ୍ ନାଇଁ ହେବାର୍। ଦେଖୁନ୍ ଡିଜାଇନ୍ ମାନେ, ଭେରାଇଟି ମାନେ। ସବୁ ଅଲଗା ଅଲଗା ଅଛି। ସବୁ ଅଲଗା ଅଲଗା ଆସୁଛି। ଇଟା ବି ଅଛେ 44 ସାଇଜ୍‌ରେ, ପଡ଼ବା ଆମକୁ 1700 ଟଙ୍କା। ଦେଖୁନ୍, ଦେଖୁନ୍ ଭେରାଇଟି। ଇଟା ଗୁଟେ ଦେଖୁନ୍। Wow, light colour collection, both side ହେ। ଦେଖୁନ୍। ଏ 40 ସାଇଜ୍ ଅଛେ। ଇଟା 40 ସାଇଜ୍ ହେ। ଆର୍ ଆମକୁ ପଡ଼ିଯିବା ଇଟା? ଇଟା ବି 1700। 1700 ପଡ଼ବା। ଠିକ୍। ଆର୍ ଦେଖୁନ୍, ବେଶୀ କଲେକ୍ସନ୍ ନାଇଁ ନ, ମାନେ ଇଟା ବି 40ରେ ଅଛେ। ଦେଖୁନ୍, ଇଟା ବି 40 ସାଇଜ୍। ଆଚ୍ଛା, ଇହାଦେ ଆମକୁ କିଛିଟା 40 ସାଇଜ୍‌ର ବୋଧେ ଦେଖବାକେ ମିଲବା। ଇଟା ବି ବୋଥ୍ ସାଇଡ୍ ହେ ନା? ହଁ। ପଡ଼ିଯିବା ଆମକୁ? 1700। 1700 ଟଙ୍କା। ଦେଖୁନ୍, ପିଓର ସପ୍ଟା କଲେକ୍ସନ୍ ଦେଖୁନ୍। ଆପଣମାନେ ବୋଥ୍ ସାଇଡ୍ ନାଇଁ? ଆପଣମାନେ ଖାସ୍ କୁର୍ତ୍ତି ଭିଡ଼ିଓ ମାଗୁଥିଲେ, ତ ଆପଣଙ୍କୁ ମିଲିଗଲା କୁର୍ତ୍ତି ଭିଡ଼ିଓ, ସାଙ୍ଗେ ସାଙ୍ଗେ ଭିଜିଟ୍ କରୁନ୍। ଦେଖୁନ୍, ଇଟା ବି କଲେକ୍ସନ୍ ଦେଖୁନ୍, ଇଟା ବି ପଡ଼ବା ଆମକୁ 1700। ଦେଖୁନ୍, 40 ସାଇଜ୍ ନା? ହଁ। ପୁରା 40 ସାଇଜ୍। ଷ୍ଟିଚିଂ ଦେଖୁନ୍, ପୁରା କ୍ଲିୟର କ୍ଲିୟର ହେଇଛେ। ଆଉ ସମ୍ବଲପୁରୀ ଥାନ କପଡ଼ା ବି ପୁରା କ୍ୱାଲିଟି ବାଲା ଦିଆ ହେଇଛେ। ଦେଖୁନ୍, ଇ କଲେକ୍ସନ୍, ୱାଓ। 42 ସାଇଜ୍ ଅଛେ। ଇଟା 42 ସାଇଜ୍‌ର ଅଛେ। ହଁ। ପଡ଼ବା ଆମକୁ 1700 ଟଙ୍କା। ତ ଇହାଦେ ଆମେ ଘେର୍ ବାଲା କୁର୍ତ୍ତି ଦେଖମା, ଇଥି ମାନେ ଦେଖମା କେନ୍ତା କେନ୍ତା ସାଇଜ୍ ମାନେ ଆସବା। ନାନୀ, ଇଟା ସବୁ ସାଇଜ୍ ଗୁଟେ ଆଏବା କି ଅଲଗା ଅଲଗା ଆଏବା? ନାଇଁ, 44, 42 ଅଛେ। ଆଚ୍ଛା, ଦୁଇଟା ଭେରାଇଟି ଆଏବା ନା? ହଁ। ଦେଖୁନ୍, ମୁଇଁ ଟିକେ ଦୂରୁ ଦେଖାବାକେ ଚେଷ୍ଟା କରମି। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ଇଟା କେତେ ଲଗାବେ? ଏଟା 1750 ଆସବା। 1750 ଟଙ୍କା, ଠିକ୍। ତ ଗୁଟେ ବହୁତ ବଢ଼ିଆ ଇନଫରମେସନ୍ ମୁଇଁ ଆପଣଙ୍କୁ ଦେମି, ଆପଣମାନେ ଶୁନବେ ତ ଖୁସ୍ ହେଇଯିବେ। ଟିକେ ଦମ ଧରୁନ୍। ଦେଖୁନ୍, ଘେର ବାଲା କୁର୍ତ୍ତି। କେତେ? 1500। 1500, 42 ସାଇଜ୍ ଏଟା? 42 ସାଇଜ୍ ଅଛେ, ଠିକ୍। ଆର୍ ଇ କଲେକ୍ସନ୍ ଦେଖୁନ୍, ଇ କଲେକ୍ସନ୍ ଦେଖଲା ପରେ ସେ ମାନେ ଦେମି, ବଢ଼ିଆ ଜିନିଷଟେ ବତାମି, ଯେନ୍ଟା ବତାବାକେ ମୁଇଁ ଚାହୁଁଛେଁ। ଇଟା କେତେ କହୁଛନ୍? ଇଏ ବି 1750। 1750। ଆଚ୍ଛା, ତ ନାନୀ ଟିକେ ଏନେ ଥାକୁନ୍, ଟିକେ ୱେଟ୍ କରୁନ୍। ଆଚ୍ଛା ନାନୀ, କିଏ ଯଦି କୁର୍ତ୍ତି ସାଙ୍ଗେ ମ୍ୟାଚିଂ ବାଲା କଲେକ୍ସନ୍, କାଁ ଉଡ଼ନି ନେବେ, ତ ତାହାକୁ ହେଇ ଦାମ ପଡ଼ବା କି କିଛି କମ୍ ବେଶୀ ହେବା? ନାଇଁ, 100 ଟଙ୍କା ଅଫ୍ ପଡ଼ବା। ଆଚ୍ଛା, ଯେନ୍ଟା 1900 ପଡ଼ବା। ହଁ। ଆର୍ ଯେନ୍ଟା 1100, ହେଟା 1000 ପଡ଼ବା। 1000 ପଡ଼ବା। ବହୁତ ବଢ଼ିଆ। ତ ଆପଣମାନେ, ମାନେ କୁର୍ତ୍ତି ସାଙ୍ଗେ ମ୍ୟାଚିଂ ବାଲା ଉଡ଼ନି ନଉନ୍, ଆପଣଙ୍କୁ 100 ଅଫ୍‌ରେ ଉଡ଼ନି ମିଲିଯିବା। ତ ଇଟା ଆମକୁ କେତେ ବୋଇଲେ? ଏ 1750। 1750। ତ ନାନୀ କଣ୍ଟିନ୍ୟୁ କରୁନ୍ ଆର୍ ଦନାନ ଦନାନ ହିସାବେ ଆମକୁ ସବୁ ଭେରାଇଟି ଦେଖୁନ୍। ଦେଖୁନ୍, ଇ ସବୁ ଘେର ବାଲା କଲେକ୍ସନ୍ ହେ। ଇଏ ବି 1750। 1750, ଠିକ୍। ସାଇଜ୍ ଆପଣମାନେ ସବୁ ଜାନୁଛନ୍, ମୁଇଁ ଆଗରୁ କ୍ଲିୟର କରିଦେଇଛେଁ। ଇଏ 1700 ଆସବା। ଇଟା 1700 ପଡ଼ବା। ଦେଖୁନ୍, ଇଟା ସବୁ 44 ସାଇଜ୍ ହେ। ଦେଖୁନ୍, 44। ଯେନ୍ଟା ମାନେ ସାନ୍ ଆଏବା କି ଛୋଟ ଆଏବା, ଆମେ କ୍ଲିୟର କରମୁ। ଆପଣମାନେ ଖାଲି ଡିଜାଇନ୍ ସିଲେକ୍ଟ କରୁନ୍, ଆପଣଙ୍କୁ କେନ୍ କଲେକ୍ସନ୍ ଭଲ୍ ଲାଗୁଛେ। ଇଏ ବି 1700 ଆସବା। 1700 ଆସବା। ଦେଖୁନ୍, ଭେରାଇଟି ସବୁ ଭଲ୍ ଭାବେ ଦେଖୁନ୍। ଦେଖୁନ୍, ଇ କଲେକ୍ସନ୍ କାଁ ବୋଲସନ୍ ଯେ? 1750 ଆସବା। ନା, ନାନୀ, କେତେ ବୋଇଲେ? 1750 ଆସବା। 1750, 42 ସାଇଜ୍ ନା? ଦେଖୁନ୍, ଇତାର ଘେର ଆପଣମାନେ ଚେକ୍ କରୁନ୍, ଦେଖୁନ୍ କେତେ ଆସୁଛେ, ଭଲସେ ଦେଖୁନ୍। ତ ଦେଖିନେଲେ, ଦାମ ବି ଜାନଲେ, ଠିକ୍। ଆମେ ଏନ୍ତେ ନନ୍‌ଷ୍ଟପ୍ ଦେଖମା ସବୁ ଭେରାଇଟି। ଆରେ ୱାହ, ବ୍ୟାକ୍ ଟୁ ବ୍ୟାକ୍ ଜବରଦସ୍ତ କଲେକ୍ସନ୍ ମାନେ ଆସୁଛେ। ବାପରେ। 1700 ଆସବା। 1700। ଘେର ଦେଖୁନ୍ କେତେ ଅଛେ, ଦେଖିପାରୁଛନ୍। ଆର୍ ଦେଖୁନ୍, ମସ୍ତ କଲେକ୍ସନ୍‌ଟେ। ସବୁ ନାନୀଙ୍କର ନିଜର ଓନ୍ ପ୍ରଡକ୍ସନ୍ ହେ, ଆଉ ନିଜେ ଷ୍ଟିଚିଂ କରାସନ୍। ଦେଖୁନ୍। ଏ 1750 ଆସବା। 1750। କାମ ଆପଣମାନେ ଦେଖୁନ୍। ନେକ୍‌ରେ କାମ ଅଛେ। ଆଉ ଇଏ 42 ସାଇଜ୍ ଅଛେ। 42 ସାଇଜ୍ ନା? ଠିକ୍, ଦେଖିପାଇଲେ କଲେକ୍ସନ୍। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ସବୁ ମାନେ ମ୍ୟାରେଜ୍ ପାର୍ଟି ସ୍ପେଶାଲ କଲେକ୍ସନ୍ ମାନେ ଦେଖୁନ୍, ଆପଣମାନେ ବହୁତ ସ୍ପେଶାଲ ଓକେଜନରେ ପିନ୍ଧି ପାରବେ ଆଉ ବହୁତ ସୁନ୍ଦର ବି ଲାଗବେ। ଇଟା 2500। ନାନୀ, ଇଥି ଏନ୍ତା ସ୍ପେଶାଲ କାମ କାଣା ହେଇଛେ? ଇଟାର କପଡ଼ା କ୍ୱାଲିଟି ଅଧିକା ରେଞ୍ଜର ଅଛେ। ଆଚ୍ଛା, ଆଚ୍ଛା। ଆଉ ସପ୍ତା ପର୍ ବି ହେଇଛେ। ଆଚ୍ଛା, ତ ଆମର ଲାଗି ଫାଇନାଲ 2500 କି କିଛି କମ୍ ବେଶୀ ହେଇଯିବା? 2500। 2500। ଆଚ୍ଛା, ଠିକ୍। ତ ଇତାର ଦାମ ଜାନଲେ, ନେକ୍ସଟ ଆର୍ ଗୁଟେ କଲେକ୍ସନ୍ ଦେଖୁନ୍। ଆପଣଙ୍କୁ ହେଭି ୱାର୍କ ସାଙ୍ଗେ କ୍ୱାଲିଟି ପ୍ରୋଭାଇଡ କରା ହଉଛେ ୱିଥ୍ ମାନେ ଜେନୁଇନ୍ ପ୍ରାଇସ୍‌ରେ। ଏ 1700 ଆସବା। 1700 ଟଙ୍କା। ଠିକ୍, ସବୁ କଲେକ୍ସନ୍ ଦେଖୁନ୍, ଆର୍ ଗୁଟେ ଥାପି ରହେଲା ଲାଷ୍ଟ, ତ ଇଏ ବି 1750। ଇଟା ବି 1750। ଆଚ୍ଛା, ଆଚ୍ଛା, ଇଟା ଫ୍ରଣ୍ଟ କି ବ୍ୟାକ୍ ହେ? ନାଇଁ। ଇଟା ଫ୍ରଣ୍ଟ ହେ ନା? ଆଚ୍ଛା, ଆଚ୍ଛା। କେତେ? 1700? 1750। 1750 ନା? ଠିକ୍, ଦେଖୁନ୍, 1750 ହେ। ତ ଆପଣମାନେ ନେକ୍ସଟ ଭିଡ଼ିଓ ଯଦି ନାନୀଙ୍କର କଲେକ୍ସନ୍ ଦେଖବାକେ ଚାହୁଁଛନ୍, ନାନୀ ଘରେ ନିଜେ ଶାଢ଼ୀ ବୁନେଇ ବୋଲସନ୍, ବୁନକର ଆଜ୍ଞାକୁ ରଖିକିରି କାମ କରୁଛନ୍। ଆପଣମାନେ ଇଏ ବି 1700 ଆସବା। ଇଟା ବି 1700। ତ ଆପଣମାନେ ଶାଢ଼ୀ କଲେକ୍ସନ୍ ଯଦି ନାନୀ କୋନୁ ଘିନବେ, ପୁରା ବୁନକର ଦାମରେ ଘିନବେ। ଠିକ୍। ଦେଖୁନ୍ ଭଲସେ ଦେଖିପାରଲେ ପୁରା ଡିଜାଇନ୍, ଦେଖୁନ୍, ପୁରା ପାଖୁ ଦେଖୁନ୍, ସବୁ କଲେକ୍ସନ୍ କଭର କର୍ମା ଯାହା ଆସିଛେ। ନୂଆଖାଇ ଆସଲାନ, ଆର୍ ବେଶୀ ଦିନ ନାଇନ, ଆପଣମାନେ ଏଛନୁ ଘିନି ରଖୁନ୍। ଦେଖୁନ୍। 1700 ଆସବା। 44 ସାଇଜ୍ ନାଇଁ? 44। ଦେଖୁନ୍, କେତେ ଘେର ଆସୁଛେ ଆଉ ଡିଜାଇନ୍ ଦେଖୁନ୍, ଖାଲି 1700 ଟଙ୍କାରେ ମିଲୁଛେ। ଆର୍ ଦେଖୁନ୍ କଲେକ୍ସନ୍, ଆପଣମାନେ ଇ କଲେକ୍ସନ୍ ଯଦି ଦୁସରା ଠାନୁ ପରଚେସ୍ କରବେ, ଆରାମ ସେ 2400 ନୁ 2500 ପଡ଼ିଯିବା। ଦେଖୁନ୍, ଆର୍ ଆମକୁ ଇଟା ପଡ଼ବା 1700। 44 ସାଇଜର ଘେର କୁର୍ତ୍ତି ମାନେ ଦେଖୁନ୍। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ଟିକେ ଲାଗୁଛେ ନା ନାଇଁ, ଇଟା ଟିକେ କମ୍ ପଡ଼ବା ବାଗିର୍ ଲାଗୁଛେ। ଇଟା କେତେ କହୁଛନ୍? ଇଟା ବି 1700। ଇଟା ବି 1700 ପଡ଼ବା ନାଇଁ? ଠିକ୍, 1700 କହୁଛନ୍। ଆଉ ଦେଖମା କେନ୍ତା ଭେରାଇଟି ବାହାରିବା। ଦେଖୁନ୍, ସମ୍ବଲପୁରୀ, ପୁରା ପିଓର ସମ୍ବଲପୁରୀ ମାନେ କପଡ଼ାରେ କାମ ହେଇଛେ। ଦେଖୁନ୍, ଘେର ଦେଖୁନ୍ ଆପଣମାନେ, ବାବାରେ ବାବା, ମୋର୍ ବାଗିର୍ ଆଠଟା ଲୋକ୍ ପିନ୍ଧଲେ ବି ସାନ୍ ନାଇଁ ପଡ଼େ ଇଟା। ଇଟା କେତେ ଲଗାବେ? ଇଏ ବି 1700। 1700 ପଡ଼ବା। ଠିକ୍, ଠିକ୍। ଦେଖମା ଆର୍ କେନ୍ତା ଭେରାଇଟି ମାନେ ଆସବା। ସବୁ ନୂଆ ନୂଆ କଲର। ସବୁ ନୂଆ କଲର, ନୂଆ ଡିଜାଇନ୍। ଦେଖୁନ୍। 1700 ଆସବା। ଭାଇ, ୱାର୍କ ଦେଖୁନ୍, 44 ସାଇଜ୍ ଅଛେ, ଆଉ 1700 ରେଞ୍ଜ ନାନୀ ଘରେ ରଖିଛନ୍। ଆର୍ ବେଶୀ ନାଇନ, ଆର୍ ଦୁଇ ଚାରଟା ଅଛେ। ଭିଡିଓକେ କ୍ୱିଟ୍ କରମା, ନାନୀ କେନୁ ବିଦାୟ ନେମା। ଆପଣମାନେ ପୁରା କମେଣ୍ଟ ସେକ୍ସନ୍ ଥି ଭରି ଭରି କମେଣ୍ଟ କରୁନ୍। ନେକ୍ସଟ ଭିଡିଓ ବହୁତ ଜଲଦି ଅପଲୋଡ ହେବା। ଇଟା ପଡ଼ବା ଆମକୁ 1700, 44 ସାଇଜ୍। 44। ଠିକ୍, ମଜା ଆସିଗଲା ଆଜିର ଭିଡିଓରେ। ଦେଖୁନ୍ ଇ କଲେକ୍ସନ୍ ପୁରା ଭଲ୍ ଭାବେ ଦେଖୁନ୍, ଘେର୍ ଆପଣମାନେ ଚେକ୍ କରୁନ୍, ଘେର୍‌ର କମି ନାଇଁନ। ତ ଦେଖିପାରିଲେ, ଇଟା ବି ପଡ଼ବା ଆମକୁ 1700। 1700 ଟଙ୍କା। ତ ନାନୀ, ଭିଡିଓ କ୍ୱିଟ୍। ନାନୀ, ଟିକେ ରହିଯାଅ, ଇନେ ଟିକେ ଆପଣଙ୍କୁ ଥାକବାକେ ଟାଇମ୍ ଦେମା। ନିଜର ଷ୍ଟାଇଲରେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା କହୁନ୍। ଆମର ୟୁଟ୍ୟୁବ୍ ଫ୍ୟାମିଲି କେନ୍ତା କହେବେ, ଆମେ ଦେଖମୁ, ଜାନମୁ, ଶୁନମୁ, ବଢ଼ିଆ ଲାଗ୍ବା। ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ ସେୟାର କରୁନ୍। ଏକ ନମ୍ବର। ଆଉ ନୂଆ ନୂଆ ଭିଡିଓ ମାନେ ଆମେ ଆପଣମାନଙ୍କର ଲାଗି ଆଣିପାରମୁ। ଏକ ନମ୍ବର, ଏକ ନମ୍ବର। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ୍ 44 ସାଇଜରେ ଅଛେ। ଆର୍ ଇତାର ଘେର୍ ବି ଆପଣମାନେ ଚେକ୍ କରି ନଉନ୍। ସବୁ ବହୁତ ସାଇଜ୍ ବାଲା। ଇଟା 42 ସାଇଜ୍ ନାଇଁ, ସରି, 42 ସାଇଜରେ ଅଛେ। ଫାଇନାଲ ଦାମ ବତଉନ୍ ନାନୀ, ପୁରା ଖୁସ୍ ହେଇଯିବେ ଯେନ୍ତା। ଏ 1750 ଟଙ୍କା। 1750। ତ ଠିକ୍, ଭିଡିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। ତ ଆଜି ଛୋଟ ଭିଡିଓରେ ଏତ୍କି, ମୁଇଁ ବାହାରୁଛେଁ। ଆପଣମାନେ ଜଲଦି ଜଲଦି ନାନୀଙ୍କର ସାଙ୍ଗେ ଡିଲ୍ କରୁନ୍, ଆପଣଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ୍ ମିଲବା କମ୍ ଦାମରେ। ତ ଆପଣମାନେ ଭୁଲବେ ନାଇଁ, ପକ୍କା ପ୍ୟାରା ସେ କମେଣ୍ଟ କରି ଜଣାଉନ୍ ଆପଣମାନଙ୍କୁ ନେକ୍ସଟ ଭିଡିଓ କୁର୍ତ୍ତି ଉପରେ ଦରକାର କି ଶାଢ଼ୀ ଉପରେ ଦରକାର। ମୁଇଁ ବାହାରୁଛେଁ, ବାଏ ବାଏ।